କହେନି ଦିନେ ମୋର୍ ଚଣ୍ଡାଲ୍ ଦଲ୍କେ କି ଭେଟ୍ ହେମା କେଁ ଦିନେ, ପାଖେ ପାଖେ ତ କିହେ ନାଇଁନ, ହେଇ ସାରିଛୁଁ ଭିନେ। ଧଏନ୍ ସେ ଟେକ୍ନୋଲୋଜି, ଧଏନ୍ ସେ ମଡର୍ନ ଯୁଗ୍, ହ୍ୱାଟ୍ସଆପ୍‌ର ଭିଡିଓ କଲ୍ ଥି ହେଇଛୁଁ ଏକଜୁଟ୍। ପାଖେ ପାଖେ ଥିଲେ ଟିକେ ମଜା ଲାଗିଥିତା, ପ୍ୟାର୍ ସାଙ୍ଗେ ଟିକେ ଝଗଡ଼ା ହେଇଥିତା। ଆର୍ ଆମଲ୍ କଲ୍ କଲ୍ ତ ନି କହନ, ଘରେ ଥିଲା ଲୋକ୍ ଘରେ ନାଇଁ ରହନ୍। କୁଲିଆ ମାନେ ପଛେ ଚୁପ୍ ହେଇକରି ରହିପାରବେ ଝନେ, ହେଲେ ଆମର୍ ଦଲ୍ କେବେ ଚୁପ୍ ନାଇଁ ରହନ୍, ରଡ଼ି ଦେବା ଯଦି ଝନେ। ଏଭେ ଯେତେବେଲେ କଲ୍ କରସୁଁ, ସବେ ଦୂରେ ଦୂରେ ରହି, ମୁହେଁ ସିନା ସବେ ରଡ଼ି ମରୁଥିସୁଁ, ହେଲେ ଆଁଖି ଯାଉଥିସି ବୋହି। ମାଉସୀ କହେସି କି କେତେ ଭଲ୍ ହେତା, ଖାଏବାର୍ ଜିନିଷ୍ ବି ଯଦି ପଠେଇ ହଉଥିତା। ମନ୍ ମନସା ଟିକେ ରାନ୍ଧି ଦଉଥିତି, ଗରମ୍ ଗରମ୍ ତତେ ପଠେଇ ଦଉଥିତି। ସବୁ ଟିକେ ଟିକେ ବଦଲୁଛେ, ହେଲେ ମନ୍‌ଟା ସେଠାନେ ଅଛେ। ହେଥିର୍ ଲାଗି ବୋଲି ଆଜିର୍ ଦିନରେ ମୋର୍ ଦଲ୍ ମୋର୍ ସାଙ୍ଗେ ଅଛେ। ସବେ ଏଇ ଦିନ୍‌କେ ସୋର୍ କରିଛନ୍, କେତେ ଭଲ୍ ଲାଗୁଛେ। ସତ୍ କହେବାର୍‌କେ ଗଲେ ଜନମ୍ ଦିନ୍‌ଟା ଜନମ୍ ଦିନ୍ ଏନ୍ତା ଲାଗୁଛେ। Thanks to everyone. ଆଉ ଲଭ୍ you ରେ ମୋର୍ ଚଣ୍ଡାଲ୍ ଦଲ୍।